उड़िया में लिखा है, जो कि हमारे कलाहांडी का लैंग्वेज में। ଦେଖ ଦଦା ଜଙ୍ଗଲ ପଦା ଦିନୁ ଦିନକେ ବଢ଼ଲା ଗୋ, କେନ୍ତା ଦିନ ଖେଟିଲା। ଜାଲ୍ ବା କାଠ୍ ଖଣେ ଲାଗି ହେସୁଁ ଗୁଲୁ ଗୁଲା ଗୋ, କେନ୍ତା ଦିନ ଖେଟିଲା। ବାଘ ଭାଲୁ ପଲାଲେ ନ ଜୀବନ ରାକୁଲେ, ବସା କରୁ ଅଛନ୍ ଦେଇ ବିଦେଶ ଜଙ୍ଗଲେ। ଆରେ ଆମର୍ ଦେଶର୍ ଜୀବଜନ୍ତୁ ସବୁ ଉନା ହେଲା ଗୋ, କେନ୍ତା ଦିନ ଖେଟିଲା। ଦେଖ ଦଦା ଜଙ୍ଗଲ ପଦା ଦିନୁ ଦିନକେ ବଢ଼ଲା ଗୋ, କେନ୍ତା ଦିନ ଖେଟିଲା। ଗଛ ଲତାକେ କାଟି କରି ବନୁଛେ ଫେକ୍ଟେରୀ, ଝାରଖମନ ପଦା ହେଲା ଜଙ୍ଗଲ ଚାଷ କରି। ଗଛ ଲତାକେ କାଟି କରି ବନୁଛେ ଫେକ୍ଟେରୀ, ଝାରଖମନ ପଦା ହେଲା ଜଙ୍ଗଲ ଚାଷ କରି। ଆର୍ ଆମର୍ ଗାଁର୍ ପାଏନ୍ ପବନ କଲା ପଡ଼ିଗଲା ଗୋ, କେନ୍ତା ଦିନ ଖେଟିଲା। ଦେଖ ଦଦା ଜଙ୍ଗଲ ପଦା ଦିନୁ ଦିନକେ ବଢ଼ଲା ଗୋ, କେନ୍ତା ଦିନ ଖେଟିଲା। ଗଛ ବିନା ଉନା ହେଲା ଦେଶେ ଅମ୍ଳଜାନ, ନାଇଁ ହଉଛେ ଠିକ୍ ଟାଇମ୍ ନେ ଆରୁ ବର୍ଷା ପାନ। ଆର୍ ପାନିର୍ ବିନା ଇ ଜିଲ୍ଲାକେ ଅକାଲ ପଡ଼ିଲା ଗୋ, କେନ୍ତା ଦିନ ଖେଟିଲା। ଦେଖ ଦଦା ଜଙ୍ଗଲ ପଦା ଦିନୁ ଦିନକେ ବଢ଼ଲା ଗୋ, କେନ୍ତା ଦିନ ଖେଟିଲା। ଆମ୍ ଜାମ୍ ଆଲୁ ବାଇଗଣ ପଣସ କଖାରୁ, আগর বাগির ঘরে ঘরে নেই মিলুছে আরু, আগর পরা বাটে বাটে নেই মিলুছে ভাজি ডলা ডলা ଗୋ, କେନ୍ତା ଦିନ ଖେଟିଲା। ଦେଖ ଦଦା ଜଙ୍ଗଲ ପଦା ଦିନୁ ଦିନକେ ବଢ଼ଲା ଗୋ, କେନ୍ତା ଦିନ ଖେଟିଲା। ମହାପୁରୁ ଭାବି କରି ଗଛ ଗୁଟେ ରୂପ, ଗଛ ଆରୁ କେହି ନୁହେଁ, ଗଛକେ ମାର ଧୂପ। ମହାପୁରୁ ଭାବି କରି ଗଛ ଗୁଟେ ରୂପ, ଭଗବାନ ଆରୁ କେହି ନୁହେଁ, ଗଛକେ ମାର ଧୂପ। ଆର୍ ଗଛର ବିନା ଇ ଜୀବନର ପଡ଼ିଯିବା ହେଲା ଗୋ, କେନ୍ତା ଦିନ ଖେଟିଲା। ଦେଖ ଦଦା ଜଙ୍ଗଲ ପଦା ଦିନୁ ଦିନକେ ବଢ଼ଲା ଗୋ, କେନ୍ତା ଦିନ ଖେଟିଲା।